ହେଲୋ, ଜୁହାର, ଜୟ ମା ସମଲେଇ। ଆମେ ଯାଉଛୁଁ ଶ୍ରୀମନ୍ଦିର ପରିକ୍ରମା କରବାର୍ ଲାଗି। ସୋ, ଆମର୍ ବ୍ଲକ୍ ଏରିଆର ଲୋକ୍, ଆମର୍ ଗୁଟେ ବ୍ଲକ୍‌ର ଲୋକ୍, ଇଟା ସବୁ ଗୁଟେ ନେ ଠୁଲ୍ ହେଇଛୁଁ। ଆଉ ଇଟା ଯିମୁ ଏଛେନ୍ ଶ୍ରୀମନ୍ଦିରକେ। ସୋ, ବସ୍ ବି 11ଟା ଲାଗିଛେ, ଆଉ ସମସ୍ତେ ଦୁଇଟା ପଞ୍ଚାୟତକେ ଗୁଟେ ବସ୍ ଲେଖାନ୍ କରାହେଇଛେ। ଫାଇନାଲି ଦେଖିପାରୁଥିବେ, ବହୁତ ମାତ୍ରାରେ ଲୋକ୍ ହେଇଛନ୍, ଆଉ ଆମର୍ ଜିଲ୍ଲାର ତିନିଟା ବ୍ଲକ୍ ଯାଉଛନ୍। ସୋ, ଇଟା ଖାଲି ଆମର୍ ସଇଁନ୍ତଲା ବ୍ଲକ୍‌ର ଲୋକ୍ ଖାଲି ଏତେ ଗଦା ହେଇଛୁଁ, ଆଉ ଅନ୍ୟ ବ୍ଲକ୍ ମାନେ ଅନ୍ୟ ଠାରେ ଯାଉଛନ୍। ସୋ, ଆମର୍ ଲାଗି 11ଟା ବସ୍ ଅଛେ, ଆଉ ଦୁଇଟା ପଞ୍ଚାୟତକେ ଗୁଟେ ବସ୍। ସୋ, ଦେଖିପାରୁଥିବେ, ଏବେ ଖାନା ପିଇବାର ସବୁ ବ୍ୟବସ୍ଥା ହେଇଛେ, ଆଉ ଇଟା ଖାଇ ପିଇ କରି ସମସ୍ତେ ଯିବେ ବସ୍‌କେ। ଏବେ ହେଇଗଲା ଟାଇମ୍ 9:30, ମାତ୍ର ଦିଆ ହେଇଛେ ଇଟା ଖିରି ଦାଲ୍, ସରି, ଦାଲ୍, ଖଟା, ପନିର ଦିଆ ହେଇଛେ, ଭାତ। ଆଉ ଦେଖିପାରୁଥିବେ, ଏଇଟା ଆମର୍ ବସ୍ ଲାଗିଗଲାନ। ସୋ, ଆମେ ବସ୍‌ରେ ବସ୍ମୁ ଆର୍ ଯିମା ପୁରୀ। ସୋ, ଚାଲୁନ୍ ଜଲ୍ଦି ଜଲ୍ଦି ଯିମା। ଆଉ ଦେଖିପାରୁଥିବେ, ଏଇଟା ବସ୍‌ନେ ଆମେ ବସି ଗଲୁନ। ଆଉ ବହୁତ ସାରା ଲୋକ୍ ଖୋର୍ଦ୍ଧାରେ ଏଇଟା ଅଟକିଛୁଁ, ଯେନ୍ତା କି ଚାହା ମାନେ ଟିକେ ଟିକେ ପିଉଛନ୍। ଟାଇମ୍ ହେଇଛେ 2:30 ରାତି। ସୋ, ଦେଖୁନ୍, ସକାଲର ବାଜିଗଲା 7:30, ଆମେ ପହଞ୍ଚି ଆନୁ ପୁରୀକେ। ଆଉ ଏଇଟା ଆମକେ ଗୋଟିଏ ଶିବିରନେ ଅଟକା ହେଇଛେ, ଯେନେ କି ଆମର୍ ବ୍ଲକ୍, ଆମର୍ ଜିଲ୍ଲାର ଲୋକମାନେ ସମସ୍ତେ ଅଛନ୍ ଇନେ। ଆଉ ଇନେ ସବୁ ଗଧା ପଧା ବ୍ୟବସ୍ଥା ସବୁ କରାହେଇଛେ। ଗାଧି ଗୁଧା ସାରିଲା ପରେ ଜଲଖିଆର ବି ବ୍ୟବସ୍ଥା କରାହେଇଛେ, ଚାହା ଜଲଖିଆର। ସୋ, ଆମେ ଏଇଟା ଯାଉଛୁଁ ଗାଧି, ସେନେ ଗାଧମୁ ଆଉ ଶୁଇବା ରହେବାର ସବୁ ବ୍ୟବସ୍ଥା କରାହେଇଛେ। ଲେଡ଼ିସ୍ ମାନେ ଲାଗି ଏକ୍ସଟ୍ରା ଆଉ ଜେଣ୍ଟସ୍ ମାନେ ଲାଗି ବି ଏକ୍ସଟ୍ରା କରାହେଇଛେ। ଆଉ ଦେଖିପାରୁଥିବେ, ଏଇଠାରେ ଆମେ ଗାଧଲୁ, ବହୁତ ଭଲ୍ ଲାଗଲା। ଲମ୍ବା ଲମ୍ବ ଗାଧବାରଟା କରାହେଇଛେ, ଟାଙ୍କି ମାନେ ଦିଆ ହେଇଛେ। ଆଉ ଏଇଟା ଆମେ ରେଡ଼ି ହେଇଗଲୁନ, ଗାଧି ଗୁଧା ସାରନୁ ଆରୁ ରେଡ଼ି ହେଇ ସାରିଲା ପରେ ସେମାନେ ବାହାରୁଛନ୍, ତ ମୁଇଁ ଭିଡ଼ିଓ ଟିକେ ବନାଲି, ରେଡ଼ି ହେନି ଆଉ ଅଧା ଫଟୋ ମାନେ ବି ହଉଛନ୍। ଆଉ ଦେଖିପାରୁଥିବେ, କେଡ଼େ ବହୁତ ବଡ଼ ଜାଗାରେ କରାହେଇଛେ ଯେ, ଆଉ ଶୁଇବାର ରହେବାର ବ୍ୟବସ୍ଥା। ଆମେ ତ ସକାଲ ପୁଆ ଖାଇନୁ, କେନେ ଶୁଇ ପାରତୁ। ଏଇଟା ଦେଖୁନ୍, ଖାଇବାର ବ୍ୟବସ୍ଥା ବି କରାହେଲା ସକାଲୁ ସକାଲୁ ଜଲଖିଆର ଇଡଲି, ସାମ୍ବର, ଝୋଲ ଆଉ ଆମର୍ ଉପମା, ସୁଜି ଉପମା ଦେଉଛନ୍। ତାପରେ ଏଇଟା ଖାଇ ଖୁଆ ସାରିଲା ପରେ ଚାହା ମାନେ ପିଇଲେ ଆଉ ଏଇଟା ଆମର୍ ବସ୍‌କେ ଅପେକ୍ଷା କରିଛୁଁ, କେତେବେଲେ ବସ୍ ଆଏବା ବୋଲିକରି। ସୋ, ବସ୍ ଆସିଲେ ଯିମୁ, ଆମର୍ ବସ୍ ବି ଆସି ସାରିଲାନ। ଫାଇନାଲି ଏଇଟା ଆମେ ବସ୍‌ରେ ଆସ୍ନୁ ନ ପଲେଇ। ସୋ, ଆସ୍ନୁ ବସ୍‌କେ, ବସ୍ ଆମର୍ଟା ରହେବା। ତାପରେ ଆମେ ଯିମୁ ବିଶ୍ରାମାଲୟକେ, ଯେନେ ବିଶ୍ରାମ କରବାର୍ ଲାଗି ଜାଗା ଦିଆ ହେଇଛେ। ବହୁତ ବଡ଼ ଏରିଆରୁ ଜାଗା କରାହେଇଛେ, ସେନେ ସମସ୍ତେ ଯାତ୍ରୀଗଣ ବିଶ୍ରାମରେ ରହିବେ। ଖାଇବାର ବ୍ୟବସ୍ଥାର ସବୁ ବ୍ୟବସ୍ଥା କରାହେଇଛେ, ଖାଇବାର ପିଇବାର, ଚାହାର ବି ସୁବିଧା କରାହେଇଛେ। ଯେ ଚାହା ପିଇବା, ଚାହା ବି ପିଇବା, ଯେ ଜଲଖିଆ ଖାଇବା, ଉପମା ବି ଖାଇବା, ଏନେ ଫିର୍ ଦିଆ ହଉଛେ। ଆଉ ଏଇଟା ତ ଆମର୍ ବସ୍ ଇନେ ରହେଲା, ଆମେ ଯାଉଛୁଁ ସେ ବିଶ୍ରାମାଲୟକେ, ଯେନ୍ଟା ବହୁତ ବଡ଼ ଆକାରରେ କରାହେଇଛେ, ବିଶ୍ରାମ କରିପାରବ ସେନେ। ଆଉ ସେନେ ବିଶ୍ରାମ ଟିକେ କରବ ଆଉ ଯିବ। ଦେଖିପାରୁଥିବେ ସେ ବିଶ୍ରାମାଲୟଟା। ଆଉ ଇନେ ଗୋଟେ ବସ୍‌କେ ଗୋଟେ ସିକ୍ୟୁରିଟି ହେନ୍ତା ଟାଇପ୍‌ର କରାହେଇଛେ। ଗୋଟେ ବସ୍‌ର ଲୋକକେ ଗୋଟେ ସିକ୍ୟୁରିଟି ନେବା ଶ୍ରୀମନ୍ଦିରକେ ପରିକ୍ରମା କରାବାର୍ ଲାଗି। ସିକ୍ୟୁରିଟି ମାନେ ସେନର ଗୋଟେ ପଣ୍ଡା ଯେନ୍ଟା କରାହେଇଛେ, ସେମାନକେ ସିକ୍ୟୁରିଟି କରାହେଇଛେ। ତାକର ୟୁନିଫର୍ମ ହଲଦିଆ କରାହେଇଛେ, ଦେଖିପାରୁଥିବେ। ହଲଦିଆଟା ଯେନ୍‌ମାନେ ପିନ୍ଧିଛନ୍, ସେମାନେ ହିଁ ସେନର ସିକ୍ୟୁରିଟି, ଯାହାକି ଏଟା ସବକେ ଗୁଟେ ଗୁଟେ ନେବେ, ସବୁ ବସ୍ ବାଲିକେ ଗୁଟେ ଗୁଟେ ସିକ୍ୟୁରିଟି ନଉଛନ୍। ଆଉ ଇନେ ମ୍ୟୁନିସିପାଲିଟି ଅଫିସର ବି ସମସ୍ତେ କାମ କରୁଛନ୍, ଯେନ୍ଟା କି ଟିକେ ମଇଲା ହେଲେ ଝାଡୁ ପୁଛା ମାରୁଛନ୍। ଆଉ ଫ୍ୟାନ୍‌ର ସୁବିଧା ବି କରାହେଇଛେ, ଯେନ୍ତା ନି ଗହଦିବା ନି ହେଟା ହେବା ବୋଲିକରି। ଆଉ ଦେଖିପାରୁଥିବେ, ଆମେ ସେନ୍‌କେ ଯାଉଛୁଁ, ଆମର୍ ଡ୍ରାଇଭର ନଉଛନ୍ ସାଙ୍ଗେ। ଆଉ ସେନ୍‌କେ ଯିମୁ, ସେନେ ବସ୍‌ମୁ, ଆମକେ ସବୁ କିଛି କିଛି ବୁଝାବେ ଟିକେ, ଆଉ କେନ୍‌କେ ନେଇଯିବ, ସେନ୍‌କେ ନେଇଯିବ, ଲାଇନ୍‌ରେ ଯିବ, ଆଉ ହଜିଗଲେ ନୁର୍ମାର ମହାନ ବିପଦ ବୋଲିକରି ସେମାନେ କହୁଛନ୍ ଆର୍ ବୁଝଉଛନ୍। ଆଉ ଏଇଟା ଦେଖିପାରୁଥିବେ, ସବୁ ଗାଡ଼ି ଅଛେ, ଦମକଲ ବାହିନୀ ବି ଅଛେ, ଦମକଲ ଗାଡ଼ି ବି ଅଛେ। ଆଉ ଏଇଟା ଆମେ ସମସ୍ତେ ଗୁଟେନେ ବସ୍‌ନୁ ଆମର୍ ପାର୍ଟି, ଆଉ ଏଇଟା ଆମକେ ବୁଝଉଛନ୍ ସବୁ। ସେ ଯେନ୍ ଆମର୍ ସିକ୍ୟୁରିଟି ଯେନ୍ ଅଛନ୍, ସେମାନେ ବୁଝଉଛନ୍ ଆର୍ ଲାଇନ୍‌ରେ ସବକେ ନେବେ। ଲାଇନ୍‌ରେ ନେଇ ସାରିଲା ପରେ ଶ୍ରୀମନ୍ଦିର ଦେଖାବେ ଆଉ ତାକର ବସ୍‌ରେ ନେବେ, ଯେନ୍ଟା କି ଫ୍ରି ବସ୍, ସବକେ ନେବେ ସେ ବସ୍‌ରେ। ଆମର୍ ବସ୍ ଷ୍ଟପ୍ ନେ ଅଛେ ଆମର୍ ବସ୍। ଆଉ ଏଇଟା ଆମେ ଲାଇନ୍ ଲମେଇଛୁଁ ଯିବାର୍ ଲାଗି, ମୁଣ୍ଡେ ଦେଇଛନ୍ ହଲଦିଆ ଫିତା ବାନ୍ଧି ହେବାର୍ ଲାଗି। ଯେନ୍ ଆମର୍ ଗ୍ରୁପ୍ ଆଇଛୁଁ, ସବୁ ଗ୍ରୁପ୍‌ର ଗୁଟେ ଗୁଟେ ଏନ୍ତା ଦଉଛନ୍। ସୋ ଇଟା ଲାଇନ୍ କେଡ଼େ ବଡ଼୍ ଲାଇନ୍ ଲମିଛୁଁ, ସେଠାରୁ ବସ୍ ଲାଗିଛେ, ବସ୍‌ରେ ଆମେ ସମସ୍ତେ ଯିମୁ। ଆଉ ଦେଖିପାରୁଥିବେ, ଭିତରକେ ତ ମୋବାଇଲ ଏଲାଉ ନାଇଁନ, ନାଇଁ ହେଲେ ଭିଡ଼ିଓ ବି କରତି, ଆପଣମାନକେ ବି ସେୟାର କରତି। ଇଟା ବାଟେ ହେଇଛୁଁ ରାସ୍ତାରେ ତ ମନ୍ଦିର ଦିଶୁଥିଲା, ସୋ ମୁଇଁ ଭିଡ଼ିଓ କରିଦେନି, ବଟ୍ ଭିଡ଼ିଓରେ ମନ୍ଦିରଟା ନାଇଁ ଦିଶଲା। ଆଉ ରିଅଲ ଲାଇଫରେ ଦିଶୁଥିଲା, ଯେନ୍ଟାକି ବହୁତ ଭଲ୍ ଲାଗଲା। ମନ୍ଦିରକେ ଦେଖଲା କି ମୋର୍ ମନ୍ ଭରିଗଲା ପୁରା, ବହୁତ ଖୁସ୍ ଲାଗଲା, ଏତେ ହ୍ୟାପି ଲାଗଲା। ମତେ ଜର୍ ବି ଆନୁଥିଲା ନିକେ, ମତେ ବହୁତ ଛାଡ଼ିଗଲା ହେନ୍ତା ଲାଗଲା ମନ୍ଦିରକେ ଦେଖଲା କେ। ଫାଇନାଲି ଆମେ ଇଟା ପହଞ୍ଚି ଆନୁନ ସେ ଜାଗାକେ। ଇନୁ ଚାଲି ଚାଲି ଯିମୁ। ବୁଢ଼ା ବୁଢ଼ୀ ମାନେ ଲାଗି ବ୍ୟବସ୍ଥା ଅଲଗା କରାହେଇଛେ, ସେମାନେ ନେଇ ଚାଲି ପାରଲା ଲୋକ୍ ଗାଡ଼ି ମଟରର ବ୍ୟବସ୍ଥା କରାହେଇଛେ। ସେମାନେ ଗାଡ଼ିରେ ଯିବେ ଶ୍ରୀମନ୍ଦିର ତକ୍, ଆଉ ସେନେ ଲାଇନ୍ ଲମ୍ବି କରି ଦର୍ଶନ କରବେ। ଇନେ ଚାଲବାରଟା ଯେନ୍ଟାକି ଗାଡ଼ି ମଟରର ସୁବିଧା ସୁଯୋଗ ସବୁ କରାହେଇଛେ। ସୋ ଇଟା ଆମେ ଚାଲି ଚାଲି ଯାଉଛୁଁ, ଦେଖୁନ୍ ସମସ୍ତେ ଲାଇନ୍‌ରେ। ଆମର୍ ପାର୍ଟିର ଯେନ୍ ହେଡ୍ ହେଇଛନ୍ ସେମାନେ ଆଗେ ହେଇଛନ୍, ଆଉ ଗୁଟେ ବାଛିଛନ୍ ସେମାନେ ପଛେ ହେଇଛନ୍। ଯେନ୍ଟାକି ଇଟା ଆମେ ଚାଲି ଚାଲି ଯାଉଛୁଁ। ଯେନ୍ଟା ହଳଦିଆ ସାର୍ଟ ପିନ୍ଧିଛନ୍ ସେମାନେ ଆମର୍ ଲିଡର ଅଛନ୍, ଯେନ୍ଟାକି ସିକ୍ୟୁରିଟି ଅଛନ୍। ଆମର୍ ପଛେ ଯେନ୍ ଆସୁଛନ୍ ହଳଦିଆ ସାର୍ଟ ବାଲା, ସେମାନେ ଆମକେ ଦେଖୁଥିଲେ ଆଉ ଆମକେ ନେଲେ ବୁଲାଲେ। ସେମାନେ ଆମକେ ସମୁଦ୍ର ବି ବୁଲାଲେ, କହେବାର୍ ମାତ୍ରକେ ଅଲଗା ଲୋକମାନେ ସମୁଦ୍ର ବି ନେଇ ବୁଲେ। ଇଟା ଆମେ ଚାଲି ଚାଲି ଯାଉଛୁଁ ମନ୍ଦିର ପରିକ୍ରମା କରବାର୍ ଲାଗି। ସୋ ଚାଲୁନ୍। ସୋ ଭିତରକେ ଆମେ ତ ସମନୁ ଦର୍ଶନ ଦୁର୍ଶନ ସବୁ କଲୁ, ଆଉ ବହୁତ ମାତ୍ରାରେ ଭିଡ଼ ହେଇଥିଲେ, ମୋବାଇଲ ବି ଏଲାଉ ନାଇଁ ଥାଇ, ଚପଲ, ମୋବାଇଲ, ବ୍ୟାଗ କିଛି ଏଲାଉ ନାଇଁ ଥାଇ। ସୋ ଆମେ କିଛି ନାଇଁ ନେଇ, ଆଉ ଇଟା ବାହାରି ସାରଲୁନ ମନ୍ଦିରକେ। ଆଉ ବାହାରର ଭିଉ ଆପଣମାନକେ ଟିକେ ଟିକେ ଦେଖେଇ ଦଉଛେଁ, ଭଲ୍ ଲାଗ୍ବା ବୋଇଲେ ଲାଇକ୍ କରବେ। ମହାପ୍ରଭୁକେ ଟିକେ ଦର୍ଶନ କରିଦିଅନ୍ ମନ୍ଦିରକେ ଟିକେ, ଆଉ ଦେଖି ପାରୁଥିବେ ସବୁଆଡ଼େ ମୁଇଁ ଭିଡ଼ିଓ ଟିକେ ଟିକେ କରିଦଉଛେଁ। ଆଉ ଏବେ ଆମେ ଯିମୁ ସମୁଦ୍ରକେ ବୁଲି, ମାନେ ସମୁଦ୍ରକେ ଇଟା ବୁଲି ଯାଉଛୁ। ଆମର୍ ସେମାନେ ରିକ୍ସ ବି ନି ଥିଲେ ସମୁଦ୍ରକେ ବୁଲେଇ ନେବାର୍, ଖାଲି ସେମାନେ ରିକ୍ସ ଥିଲା ଯେ ଇଟା ଶ୍ରୀମନ୍ଦିର ପରିକ୍ରମା କରାବାର୍ ଲାଗି। ଆଉ ଆମେ ବାଧ୍ୟ କଲୁ ମନି ସେମାନେ ଆମକେ ନଉଛନ୍ ସମୁଦ୍ରକେ ବୁଲେଇ। ସୋ ଇଟା ଆମେ ଯାଉଛୁ ସମୁଦ୍ର ବୁଲି, ଆଉ ବାଟେ ମନ୍ଦିର ଟିକେ ପଡ଼ବା ଶ୍ରୀମନ୍ଦିର, ତ ଆପଣମାନକେ ବି ଦେଖେଇଦେମି। ଭଲ୍ ଦିଶବା ବାହାରୁ ଟିକେ, ମୁଇଁ ତ ଭିତରୁ ଭିଡ଼ିଓ ନାଇଁ କରିନ। ସୋ ବାହାରୁ ବଢ଼ିଆ ଦିଶବା, ଆପଣମାନେ ଟିକେ ଦେଖିବେ। ଆଉ ଏଟା ଆମେ ଯାଉଛୁ ସେନ୍କେ ବୁଲି। ଅଧା ଲୋକ୍ ତ ନି ଯିବା, ସେମାନେ ନି ନେବାର୍, ଖାଲି ମନ୍ଦିର ଦର୍ଶନ କଲେ ଆର୍ ପଲାଲେ। ଆମେ ଖାଲି ସମୁଦ୍ରକେ ଦର୍ଶନ କରି ଯିମୁ। ଆଉ ଦେଖୁନ୍ ମନ୍ଦିର କେନ୍ତା ଭିଉ ବଢ଼ିଆ ଦିଶୁଛେ ଯେ। ଦର୍ଶନ କରିଦଉନ୍ ଜଗନ୍ନାଥ ମହାପ୍ରଭୁକେ। ମୁଇଁ ତ ଗନି ଦର୍ଶନ କନି, ମତେ ବହୁତ ଖୁସ୍ ଲାଗଲା ଫ୍ରେଣ୍ଡସ୍, ବହୁତ ଭଲ୍ ଲାଗଲା। ଜର୍ ଆନିଥିଲା ବି ମତେ ଛାଡ଼ିଗଲା ଏନ୍ତା ଲାଗଲା, ବହୁତ ଭଲ୍ ଲାଗଲା। ଆଉ ଇଟା ଆମେ ଯାଉଛୁଁ ସମୁଦ୍ର ସି ବିଚ୍‌କେ ବୁଲି। ସୋ ଚାଲୁନ୍ ଯିମା ଆଉ ଦେଖାମି ଆପଣମାନକେ। ଫାଇନାଲି ଇଟା ସମୁଦ୍ର କୂଲ ବୁଲି ବୁଲା ସାରଲୁନ, ଆଉ ଏବେ ଘରକେ ଯିମୁନ। ଘରକେ ମାନେ ଆମର ବସ୍ ଯେନ୍କେ ଅଛେ ହେନ୍କେ ଯିମୁ। ଆଉ ଇଟା ସମସ୍ତେ ଖାଇ ସାରଲେନ, ମୁଇଁ ବୁଲି କରି ଆଇନି ଆଉ ଇଟା ଖାଉଛେଁ। ଖାଇ ଖୁଆ ସାରଲା ପରେ ହେତ୍କେ ଆମେ ବସ୍କେ ଯିମୁ। ଟାଇମ୍ ହେଇଗଲାନ 4:30। ଆଉ ଏବେ ଯିମୁ ଆମେ ବସ୍ ଷ୍ଟେସନ୍କେ, ଯେନ୍ଟା ବସ୍ ଅଛେ। ଯଦି ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବାଏ ବାଏ, ଜୟ ଜଗନ୍ନାଥ, ଜୟ ମା।